ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ABS blog ନୁ ଅରୁଣ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଭିଡିଓକେ ଲାଇକ୍, ସେୟାର ଅର୍ ଚ୍ୟାନେଲକେ ସବସ୍କ୍ରାଇବ କରବାଟା ନି ଭୁଲବେ। ଦେଖ, ଏଇଟା ପହଞ୍ଚର ଆଗକେ ଯିମା 2 ନମ୍ବର ବ୍ରସ୍‌କେ ପହଞ୍ଚ ଚକି କରି। ଦେଖ। ଏଟା ଚଘି କରି ଦେଖମା ଆମେ ମାନେ ଉପରକେ। ଏଟା ଗେଠି, ଏଟା ପହଞ୍ଚ ବନିଛେ ଅଧାଟେ। ଆଉ ଛତ୍ ପଡ଼ବା ଯେ ଲେବୁଲ୍ ଯେ ହେଇଗଲାନ, ଦୁଇଟା ଝରକା ଅଛେ ପହଲା ଫ୍ଲୋରରେ, ପହଲା, ଏଟା ଉପର ପରସ୍ତରେ ପହଲା ବଖରାର ଦିନ। ଏଟା ଗୁମାଟେ ଅଛେ, ଦେଖି ପାରବ। ଏଟା ଚଘି କରି ଦେଖମା ଆମେ ପହଞ୍ଚର ଚଘି କରି କେତେ ତକ୍ ହେଇଛେ ପହଞ୍ଚ ଯେ। ଏଟା ଦେଖିବ, ଇଟାରେ ବନିଛେ ପହଞ୍ଚ। ଆଉର୍ ଆଗକେ ଦେଖମା, ଛତ୍ ଲେବୁଲ୍ ଯାକ ହେଇଗଲାନ, ବାକି ଛତ୍ ପଡ଼ଲେ ପହଞ୍ଚ ହେବା ବୋଧେ। ଏଟା ଦୁଇ ବଖରା ଆଉର୍ ପଛେ ବଖରେ ହେବା। ଏଟା ପହଞ୍ଚ ହେ, ଇ ହଲ୍‌ଟା। ଏଟା ସୁଲେଇ ବନାବାର୍ ଲାଗି ଅଛେ। ଯେତେ ଅଛେ, ସବୁ ଛଡ଼ ବନ୍ଧା ହେଲାନ। ଆଉର୍ ଦେଖି ପାରବ ତମେମାନେ, ଏଇଟା ପହଲା ଘର ବଖରେ ଅଛେ, ଝରକା ବି ଛଣା ଅଛେ। ଏଟା ସାମାନ ମାନେ ପକା ଅଛେ, ଫର୍ସର ଯେତେ ଲାଗ୍ସି। ଏଟା ବି ଅଛେ, 2 ନମ୍ବର ବଖରା ଏ। ଦେଖ, ଏଇଟା ଗୁଟେ ଥୁଆ ଅଛେ। ଫର୍ସ ଝରକାଟେ ଛଣା ହେଇଛେ, ଝରକା ବନା ହେଇଛେ। ଆଉ ଏଇଟା ଦେଖ, ସୁଲେଇ ବନାବାର୍ ଲାଗି ଏଇଟା ବନା ଅଛେ।